ଆଏଜକା ମୋର୍ ଲାଡୁ ଖାଏବା ମୁନଗା ତୁନ୍, ହେଥିର୍ ଲାଗି ମୁଇଁ ବନାମି ମୁନଗା। ଦେଖୁନ୍, ମୁନଗା ଆଲୁ କାଟି କରି ରଖିଦେଲି, ତେଲ୍ ଗରମ୍ ହେଲା, ଆଲୁକେ ପହେଲା ଦେଇଦେଲି, ଆଲୁଟା ଟିକେ ଭାଜି ହେବା, ତାପରେ ଯାଇକରି ମୁନଗାକେ ଦେମି। ମୁନଗାକେ ପହେଲା ଦେଇଦେବ ବେଲେ କାଣା କି ଆଲୁଟା ନାଇଁ ସିଝି, ଆଲୁଟା ଏନ୍ତି ଟିକେ ଇଏ ରହିଯାଏସି। ହେଥିର୍ ଲାଗି ଆଲୁକେ ଟିକେ ପହେଲା ସିଝେଇ କରି ମୁନଗାକେ ଇଟା ଦେଇ ଦଉଛେଁ। ମୁନଗା ଆଲୁ ଦୁଇଟା ଟିକେ ଭାଜି ହେଲା, ତାପରେ ଉଲ୍ଚି ଦେମି। ଆଉ ଇଆଡ଼େ ନେଇଛେଁ ଦେଖୁନ୍, ସୁର୍ଷୋ ଆଉ ଲେସୁନ୍ ଆଉ ଜିରା, ଟମାଟର୍ କରି ଇଟା ବାଟି ଦେଇଛେଁ। ମିର୍ଚା ମିର୍ଚି ନାଇଁ ଦିଏଁ କହ ତ ତୁନେ, କାଁଜର୍ କି ଛୁଆଟା ଖାଏସି, ମିର୍ଚା ଦେଇଦେବ ବେଲେ ଖାଇ ନାଇଁ ପାରେ। ଏଟା ମସଲାକେ ବାଟି କରି କଷିଦେଲି, ଆଉ ବରିକେ ଭାଜି କରି ପହେଲାନୁ ଉଲ୍ଚି ଦେଇଥିଲି କହ ତ। ଏଟା ଦେଇ ଦଉଛେଁ ବରି ଆଉ ବରିକେ ଆଉ ଫୁଟେଇ ଦେମି। ଆଜକା ଏଟା ଦେଖୁନ୍, ମୁନଗା ଆଲୁ ଆଉ ବରିର ଏଟା ତୁନ୍ ହେଉଛେ। ଯାଏସୁଁ ଫେର୍ ଦୁକାନ୍କେ ଯିମୁ ଆମେ, ନିନି ଆଉ ମୁଇଁ କରିକିରି ରାନ୍ଧି ରନ୍ଧା କରି ସାଏଲେ। କାଲ୍କା ଯେନ୍ ଷ୍ଟାଇଲ୍ ବଜାରରୁ ନୂଆ ତାୱା ଆନିଥିଲି, ହେଥିକା ଆଜକା କଦେଲ୍ ଭାଜ୍ମି। କେନ୍ତା ହେବା କି ନାଇଁ ହେବା, ପହେଲା ଟ୍ରାଏଲ୍ କରି ଦେଖସିଁ କହେଲି। ନୂଆ ବର୍ତନ୍ ଦେଖଲେ କି ତ ରାନ୍ଧବାର୍ ମନ୍ ଲାଗ୍ସି, ନୂଆ କପଡ଼ା ଦେଖଲେ ବି ପିନ୍ଧବାର୍ ମନ୍ ଲାଗ୍ସି। ଏଟା ଟ୍ରାଏଲ୍ କରି କରି ଦେଖୁଛେଁ ଆଜକା କେନ୍ତା ବନବା, କେନ୍ତା ନାଇଁ କହିକରି। ଏଟା କଦେଲ୍ ଭାଜୁଛେଁ। ଏଟା ଜିରା ଦେଇଦେଲି, ମିର୍ଚା ଟିକେ ଆଉ ଅଦା ଲେସୁନ୍ କରିକରି ବାଟିକରି ମସଲା ଟିକେ ଦେଇଦେଲି। ଏଟା କଦେଲ୍କେ ଭାଜୁଛେଁ, କେନ୍ତା ହେବା କେନ୍ତା ନାଇଁ କିଏ ଜାନିଛେ କହୁନ୍ ତ, ବାକି ବଢ଼ିଆ ହେଇଥିଲା। ଦେଖୁନ୍, ଏଦେ ଭଲ୍ ହେଇଥିଲା କଦେଲ୍ଟା, ଟେଷ୍ଟ କରି କରି ଦେଖିଥିଲି ବି, ଭଲ୍ ବି ଲାଗୁଥିଲା। ତ ଫ୍ରେଣ୍ଡସ୍, ଆମେ ମା ଝି ରେଡ଼ି ହେଲୁନ, ଗାଧି ପଡ଼ି କରି ଇଟା ଯାଉଛୁଁ ଦୁକାନ୍କେ। ମୋର୍ ଲାଡୁ ରାନୀ ଗାଡ଼ି ବସୁଛେ, ଏଟା ହାଏ ବାଏ କରି କରି ଯାଉଛେ ଦୁକାନ୍କେ। ଦୁକାନୁ ଏ ଦେଖୁନ୍ ଆସିଗଲୁ ଆଜକା ଜଲ୍ଦି, ଜହ କାମ୍ ନାଇଁ ଥାଇ ବେଲେ ଘଣ୍ଟେ ବାଗିର୍ ରହିକରି ପଲେଇ ଆଇଲୁ। ଏଟା ଆଇଲୁନ, ଦେଖୁନ୍ ଖେଲୁଛେ। ଏଟା ରାତିର 7 ବଜିଥିବା। ଦେଖୁନ୍, ତୁଷାର ଟିଉସନ୍ନୁ ଆସ୍ଲା, ଆଏଲା, ତାପରେ ଦୁଇ ଛୁଆ ଲାଗିର୍ ମ୍ୟାଗି ବନେଇ ଦେଇଥିଲି, ମ୍ୟାଗି ବନେଇ କରି ରଖି ଦେଇଥିଲି, ଏଟା ଦୁଇ ଜଣେ ଖାଉଛନ୍। ଏଟା ଲାଡୁକେ ଦେଇଛେଁ ମ୍ୟାଗି ଆଉ ତୁଷାର, ଲାଡୁକେ ପଚରାଲି, "ଏଟା କାଣା ଖାଉଛୁ ବେଟି?" କହେଲି ବେଲେ ଏଟା ମ୍ୟାଗି କହୁଥାଏ। ଦେଖୁନ୍, ଇଆଡ଼େ ଦୁଇ ଛୁଆକେ ଖାଇବାର୍ ଲାଗି ଦେଇ ଦେଇଛେଁ, ଯାଉଛେଁ ମୁଇଁ ଅଟା ଉଟି ଚିଟକି ପକାମି। ଆଜକା ଅଣ୍ଡା ରାନ୍ଧିଦେମି କହୁଛେଁ। ଅଣ୍ଡା ଅଣ୍ଡି ସିଝେଇ କରି ଥୁଇଦେଲିନ। ଏଟା ଅଟାକେ ଚିଟକି କରି ରଖିଦେଲେ ଛୁଆମାନେ ଖାଇସାଏଲେ ଫେର୍ ଏଛେନ୍କା ଅଣ୍ଡାକେ ଉଚଲାମି ନିନି ଆଉ ମୁଇଁ କରି। ଏଦେ ଦେଖୁନ୍, ନିନି ଅଣ୍ଡା ଉଚଲଉଛେ ମୋର୍ ସାଙ୍ଗେ। ଆଉ କେତେ ତାହାକେ ମଜା ଲାଗୁଛେ, ଖୁସ୍ ହେଇଯାଏସି ଅଣ୍ଡା ଦେଖଲେ କି। ରାନ୍ଧ୍ଲାଟା ତ ନାଇଁ ଖାଏ, ଆଉ ସିଝାଲାଟା ଖାଏସି। କେନ୍ତା ମୁହେଁ ଭରିଛେ ଦେଖୁନ୍, ଆଉ ଖାଉଛେ। ଏଟା ରାତିରର୍ ଭିଡିଓ ଏ। ଦେଖୁନ୍ କେନ୍ତା କରୁଛେ ଯେ ଲାଡୁ ଆମର୍। ତୁଷାରର୍ ଡେଡି ନୁହେଁ ଆସନ୍, ଦୁକାନ୍ ଯାଇଛନ୍। ଦୁକାନୁ ଆଏବେ 10 ବଜେ ନିକେ। କେତେ ଲେଟ୍ ହେଇଯାଏସି ସବୁଦିନ ଆମର୍ ଟାଉନେ, ଖାଲି ଯେତେ ରାଏତ୍ ହେଲେ ହେତେ ଘିନି ଆଉଥିସନ୍। ସବୁଦିନ ଖାନା ପିନା ସବୁ ଲେଟ୍ ହେଇଯାଏସି। ଛୁଆମାନକୁ ଏଛେନ୍ ଫେର୍ ପଢ଼ାବାର୍ ଅଛେ। ଦେଖୁନ୍, ଏଟା ନିନି ଆମର୍ କେନ୍ତା ମସ୍ତି କରୁଛେ, ଅଣ୍ଡାକେ ଧରିକରି ଖାଉଛେ, ଖେଲୁଛେ।